ଅଲଗା ମାଏଝି ହେଲେ ଅଣ୍ଟା ପକେଇ ଦେତୁ ତ। ହେଁ? ଅଣ୍ଟା ଭାଙ୍ଗି ଦେସି ଇଏ ଗୁଟେ ଗୁଟେ। ଅଣ୍ଟା ଭାଙ୍ଗବା କାଣା? ନୁନ୍ ପାନି ପିଇ ପିଇ ସପି ଦେମି ଦିନ ରାତ। ହେଁ? ମୁଇଁ ଜାନ ମା। ମହାପୁରୁଷ ଶୁନଲେ ନାଇଁ ରେ ପିଲା, କାଁ ବୋଲି ପୂଜା ପାଠ କରୁଛି। ମା ପରଥ ତ ଗାଧା ପାଧା କରୁଛୁ କି ମା। ଯେ ସେ ଛୁଆ ମାନେ ଅଛନ୍। ବୋଲେ ଏସି ଘର ଟିକେ। ମୁଇଁ କାଁ ଖଡ଼ିଆ ଡୁଡ଼ିଆ ହେଇଛେଁ କାଁ ରେ, ଯେ ହେଲେ ବି ହସୁଛନ୍ ଯେ। ଏ ପିଲା, ଆସେ ଘରୁ ଟିକେ ପଳେଇ ଆସ। ଆ ତ ଆର୍ ଯିବୁ ଆ। ହଏ ଗୋ। ହଏ ଗୋ। ହଏ। ମତେ କାଁ? ମୁଇଁ କାଁ? ଆଏବୁ ତ, ତୋତେ ଡାକୁଛେଁ। ଆରେ ଇନେ କିଏ ଅଛେ, କାହାକେ ଡାକମୁ? କାଏଁ ଯିବୁ? ଘରକେ ଗୋ ବା। କାଁ କରବୁ? କାଁ କରବୁ ବୋଲସି, ଛୁଆ ମାନେ ଅଛନ୍, ଶୁଇଥିଲେ, ଉଠିଲେ ପିଇବାର ଲାଗି ନୁର୍ ରେ। ହଏ, କାହାକେ ଗୁଟେ ପଠେଇ ଦେ ନି ଯେ ଶୁଇଛନ୍ କି ଚେତିଛନ୍ ଯେ ଦେଖିକିରି ଆଇବେ। କାଁ ବୋଇଲୁ? କାହାକେ ଗୁଟେ ପଠେଇ ଦେ ଗୋ, ଶୁଇଛନ୍ କି ଚେତିଛନ୍ ଯେ ଦେଖି। ହଏ, କାହାକେ ପଠାମି ଯେ ଉଠିଥିଲେ ହେ ପିଆବାର ଆଇବା କେଁ? ନାଇଁ, ଦେଖିକିରି ଆଇବେ। ଶୁନ୍ ତ ଶୁନ୍। ଆ ଇଆଡ଼େ। ଛୁଆ ମାନେ ଗୋ ବା ଶୁଇଥିଲେ। ଛୁଆ ମାନେ ତାର ବୁଆ ବି ଶୁନ୍ ପାଗ, ଘେ କୋଡ଼ଟା। ହଏ ଯେ ଶୁନ୍ ତ। କେତେଟା ଯେ? କେତେଟା? ମୋରଟା। କାଣା କରିଦଉଛୁ? ଗୁଡ଼ା ଦେ। ଗୁଡ଼ା ଦେ ବୋଲେ? ଏତ୍କିଟା। ଦୁଇଟା। ଏନ୍ରାଟା କି ମାଇଟା? ଅର୍ରାଟା ଯେ ଗୁଟେ ବାବୁଟା, ଗୁଟେ ପିଲାଟା। କାଁ ବୋଇଲୁ? ବାବୁ ଗୁଟେ ଆର୍ ପିଲା ଗୁଟେ। ସେଟା ଫେର୍ କେନ୍ତାଟା ଗୋ? ବାବୁ ତ ବାବୁ, ପିଲା ତ ପିଲା, ନହେଲେ ବାବୁ ଯେନ୍ଟା ହେଲେ ଯୁଡ଼େ ଗୁଟେ ହେଇଥିବା। ଦେଖ ରେ। ବାବୁ ଗୁଟେ ଆର୍ ପିଲା ଗୁଟେ। ହଁ। କେନ୍ତା ବସେ ବାବୁ କେନ୍ତାଟା ଆର୍ ପିଲା କେନ୍ତାଟା? ବାବୁଟା ଆର୍ ପିଲାଟା ଗୋ ମା। ହଁ ଗୋ ମା। ବାବୁ ଗୁଟେ ଆର୍ ପିଲା ଗୁଟେ ବୋଇଲି ଯେ। ବାବୁ କେନ୍ତାଟା ଆର୍ ପିଲା କେନ୍ତାଟା? ହେଟା କହୁଛୁ? ହଁ। ବାବୁ ଯେନ୍ତା ଛୋଟ ଅଛେ, ଏଡ଼କି ଅଛେ, ତାର ବିଚାଂ ପାହେ ପାହେ ପକଉଛେ, ହେଲା? ହଁ, ହଁ, ହଁ। ଆର୍ ପିଲା ଯେନ୍ତା ତ ତୁମର ମାନଙ୍କର ହେଲା, ଏଡ଼କି ହେଲା ରେ, ଗାଡ଼ସା ଦୁଇଟା ପୁଛନ୍ ତେଲ୍। ଏଡ଼କିଟା ବି? ଇଏ ମା, ଏଡ଼କିଟା ବଲସୁ ଗାଁରେ ବିହାନି ହେବାର ତାଲ୍, ବିହା ହେବାର ତ ଚାଲୁ କରୁଥା ବଲସି। ହେ ସାନଟାକେ ତ ଲାତ ମାରି ଦଉଥିବା। ଏ ସାନଟାର ପଛେ ଟାଇମ୍ ନି ନ କେଁ? ହଁ, ଠିକ୍ କହେଲୁ। ପଲେଇ ଆସି। ଯେ ଶୁନ୍ ତ, ଯିବାରଟା ଯିବୁ ମନା ନାଇଁ। ତୋର ନାଁ କାଁ ଟିକେ କହବାର୍ ଯିବୁ। ମା, ଆଲା ବାଟେ ହେନେ ନି ପଚରାଲେ ମହାପୁରୁ ଗୁଡ଼ି ନେ। କେନ୍ ନା? ହେନେ। ହେନଟା ସରି ଯାଇଥିଲା ନ କବାର୍। ହଁ, ଇନେ ପଚରାଉଛୁ। ବେଲେ ଆମର ହେନର୍ ନା କହେମି ତ? ହଏ, ହଏ। ତୋର ସେନର୍ ନା କହ। ଆମର ହେନର୍ ନା। ମୋର୍ ନା ହେଲା ଯୁଧିଷ୍ଠିର କୁଦେଇ, ଟକଲା ହେଲା ମୋର୍ ଘର୍, ମୋର୍ ପୋଷ୍ଟ ଅଫିସ ହେଲା ପୁଆ, ମୋର୍ ଥାନା ହେଲା ତରଭା, ମୋର୍ ଜିଲ୍ଲା ହେଲା ସୋନପୁର, ମୋର୍ ଗୁରୁ ହେଲେ ବୈଶାଖୁ ସାହୁ। I am going to house. No! ତାହା ହେଇପାରିବ ନାହିଁ। ଏଟା ତମର ଟକଲା ପୁଆରେ ରଖିଦେବୁ, ହେ ଚାର୍ ଛକିଆ ଠାନେ ବଡ଼ ପୋଷ୍ଟରଟେ କରି ଯେ ପ୍ରୋଗ୍ରାମ ପାଇବୁ। ତୁଇ ଆମର ହେନର୍ ନା ବୋଇଲି ଯେ ହଁ ବୋଇଲୁ। ନାଇଁ। କେନଟା ସେ? ଇନର୍ ନା ଦରକାର। ବୋଇଲେ ଇନର୍ ନା? ହଁ। ମାମୁ ଗା। ଆଗୋ ମୋର୍ ନା ଦୂତୀ, ମୋର୍ ନା ଦୂତୀ। ହେ ରସମାଲତୀ ଗୋ ରସମାଲତୀ। ମୋର୍ ନା ଦୂତୀ, ମୋର୍ ନା ଦୂତୀ ଗୋ ରସମାଲତୀ। ଇ ପରା ପାଟେ ଡାକସନ୍ ମତେ, ଇ ଗାଁ ଲୁକେ କହେସନ୍ ମତେ, ହରେ ଲମ୍ପଟି ରେ, ହରେ ଲମ୍ପଟି। ବାବୁରେ, ବାବୁରୁ। ମୋର୍ ନା ଦୂତୀ, ମୋର୍ ନା ଦୂତୀ ଗୋ ରସମାଲତୀ। ମୋର୍ ନା ଦୂତୀ, ମୋର୍ ନା ଦୂତୀ ମା ରସମାଲତୀ। ଆଚ୍ଛା। ଇ ପରା ପାଟେ ଡାକସନ୍ ମତେ, ଗାଁ ଲୁକେ କହେସନ୍ ମତେ, ହରେ ଲମ୍ପଟି ରେ, ହରେ ଲମ୍ପଟି। ମୋର୍ ନା ଦୂତୀ, ମୋର୍ ନା ଦୂତୀ ମା ରସମାଲତୀ। ମୋର୍ ନା ଦୂତୀ, ମୋର୍ ନା ଦୂତୀ ଗୋ ରସମାଲତୀ। ଆର୍ କେନ୍ତା ଜାନିଛ ପିଲା? କେନ୍ତା ହେଇଛେ? ଆଗୋ ପିତା ମୋର ବିଶ୍ୱକ୍ସେନ। ଚମକି ପଡ଼ସି ବେଟି। ବଲା ନି ପିନ୍ଧବ ଗୋ? ହାଁ? କାଁ ହେଲା? ବଲା କାଁ ହେଲା ବସ? କାହେ ବଲା କାଁ ଡିଷ୍ଟର୍ବ କରବା? ଖାଇଲା ପରେ କେତେ ପିଟି ହେ? କେନ ପିଟି ହେବ? ହେ ଦେ। କେସେ? ଖୁରି ଥାଲି ଗିନାରେ ବୋଲୁଛୁ। ନାଇଁ, ଜାଣା ବି ହଉ, ମୋର୍ ଭାଇ 10 ଟଙ୍କା ଦେଲା ଯେ ମୋର୍ ଛୁଆ ମୋର୍ ଚୁଡ଼ି ଫାଲେ ନ ହେବ। ଇଆଡ଼େ ତମର ଆଡ଼େ ମିଲୁଛି ଗାଁରେ? ଇଟା ତ ସବୁ ଆଡ଼େ ପଟିଆ ଫାଲକିଆ ଠାକୁର ମିଲୁଛି ତାଙ୍କର ଚୁଡ଼ି ମାନେ। ଦେଖ ତ ଗୋ, ତୁମେ କହେଲେ ସିଧା ସିଧା ଯାଏସି ଗୋ। ନାଇଁ, ନାଇଁ, ତୁମର କଥା ବୋଲେ ପୁରା ଗୁରସ୍ ମିଠା। ଆର୍ 5-10 କମିଗଲା ବୋଲତୁ ବୋଲେ ସେଟା ଗୁଟେ ହେତା। ଫାଲେ ନ ମିଲବା ବୋଲୁଛୁ ବୋଲେ। ମାଇ 10 ଟଙ୍କା କେତେଟା ଦେବା ଗୋ? ଗୁଟା 10, ଇ 10 ଟଙ୍କା କେତେଟା, ଗୁଟା 10 କେତେଟା ଦେବା? କାଣା? 10 ଟଙ୍କା କେ? ଏ ବୋ, ଆଜିକାଲି ଯେନ୍ ଫେରି ବାଲା ମାନେ ନି କି ବୁଲେଇ ଆନୁଛନ୍, ହେତା କନେ ଘିନବୁ ବୋଲେ ହେଟା 19ଟା ହେବା। କେତେଟା ହେବା? 19ଟା। ଫାଲେ ନ ହେବା, ଠକ ନ, ଫାଲେ ନ ହେବା। ଯେ ଫାଲ ଫାଲ କରି ବି ବିକସନ୍ ତମର ଆଡ଼େ। ଅଧିକା ହେଲେ ଗୁଟେ ଦେସି, ଆର୍ ତାର୍ ବତରେ ଯଦି ହେଲେ ଫାଲେ ଦେସି। ହଁ, ବୋଲେ ଫାଲ ଫାଲ କରି ଘିନବ। ମାମୁ ଗୋ, ହଁ। ଯାହା ବି ହଉ, ଆମର ସେ ଭାଇ ଆସିଥିଲେ, ହଁ। ଦୁତି କଲାରେ ମନମୁଗ୍ଧ କରି ଭାରତ ମୁଦ୍ରା ଦେଇଛନ୍। ହଁ, ହଁ। ପ୍ରଭୁ ସିଦ୍ଧେଶ୍ୱର ବାବା ତାଙ୍କର ମନସ୍କାମନା ସିଦ୍ଧି କରୁ ବୋଲଲେ ବାର। ହରି ବୋଲ। ମା ଦକ୍ଷିଣ କାଳୀ ତାଙ୍କର ଦୁଃଖ ନେଇ ସୁଖ ଦେ ବୋଲଲେ ବାର। ହରି ବୋଲ। ମା ରଣଚଣ୍ଡୀ ତାଙ୍କ ସପରିବାର ସୁଖେ ରଖିତୁ ବୋଲଲେ ବାର। ହରି ବୋଲ। ଆଉ ଥରେ ପ୍ରେମ ସେ ମାମୁ। ହରି ବୋଲ। ମାମୁ ଗୋ, ଆଗୋ ହିଙ୍ଗୁଲା ଗ୍ରାମରେ ଜନ୍ମ, ପିତା ମୋର ବିଶ୍ୱସେନ ଗୋ, ପିତା ମୋର ବିଶ୍ୱସେନ। ମାତା ମୋର ଶାରଦା ବୋଲି, ମାତା ମୋର ଶାରଦା ବୋଲି, ପୁରାଣେ ଅଛି ଗୋ, ପୁରାଣେ ଅଛି। ମୋର୍ ନା ଦୁତି, ମୋର୍ ନା ଦୁତି, ମା ରସମାଲତୀ। ମୋର୍ ନା ଦୁତି, ମୋର୍ ନା ଦୁତି ଗୋ ରସମାଲତୀ। କିଏ ରେ? ଘିଡ଼ି ଘିଡ଼ି ଜାମ ବାହାଲି କୁଲିଆ ଖାଇଲା ମୁଗଫୁଲି। ହଁ, ହଁ। ଘିଡ଼ି ଘିଡ଼ି ଜାମ ବାହାଲି କୁଲିଆ ଖାଇଲା ମୁଗଫୁଲି। ହଏ କା? ଏ, ମୋର୍ ଦାଦା ନା କୁଲତା ପିଲା ଦୁତି ବୁଢ଼ୀ ଗୋ, ମୋର୍ ବହୁ ନା ଫୁଲ ତୁଲି। ହଁ, ହଁ। ଏ, ଦଲାକ, ଦଲାକ ଦଲ। ହଏ କା? ହଏ ଗୋ, ଦଲାକ, ଦଲାକ ଦଲ। क्या बात? ପଇସା ନାଇଁ ଆର୍ ଘଏତା ବଲ। ନାଇଁ ଗୋ। ଝଟକାଟେ କଲା କଲା କରି ଡେବ୍ରି ହାତା ଦୁତି ବୁଢ଼ୀ ଗୋ ମାଟ ପାଟେ। ଆହା, କାଁ ପରା ବା? ଆଡ଼େ ଘୁଚ, ତିରିଗିଡ଼ି ସିଆଡ଼େ ଘୁଚ, ତିରିଗିଡ଼ି ସିଆଡ଼େ ଘୁଚ, ତିରିଗିଡ଼ି ସିଆଡ଼େ ଘୁଚ, ଗପ ଗପ, ଖପ ଖପ, ଗପ ଗପ, ଖପ ଖପ ବୋଲବା। ବେଲେ ହେତାର ପାଲି ସଲା, ତବେ ତାର ପାଲି ଆଇଲା। ହଁ। ବେଲେ ବେର କହବା। ହେଇ। କହ ତ ଶୁନ। ନାଇଁ, କହେଲା, କହେଲା, ମୁଇଁ କହେ କାଁ ବୋଲୁଥିଲି? କହେଲା, କହେଲା। ମାମୁ ଗୋ, ଆଗ ପତି ମୋର ଅଟେ ଭୈରବ ଗୋ, ତାଠାନେ ମୋର ନେଇନ ଭାବ ଗୋ, ତାଠାନେ ମୋର ନେଇନ ଭାବ। ପତି ମୋର ଅଟେ ଭୈରବ ଗୋ, ତାଠାନେ ମୋର ନେଇନ ଭାବ ଗୋ, ତାଠାନେ ମୋର ନେଇନ ଭାବ। କୃଷ୍ଣଙ୍କର ସରୁ ମୋର, କୃଷ୍ଣଙ୍କର ସରୁ ମୋର ପୁତ୍ର ଦୁଇଟି ଗୋ, ପୁତ୍ର ଦୁଇଟି। ମୋ ନା ଦୁତି, ମୋ ନା ଦୁତି ଗୋ ରସମାଲତୀ। ମୋ ନା ଦୁତି, ମୋ ନା ଦୁତି ମା ରସମାଲତୀ। ମାମୁ ଗୋ, ଆଗ 80 ବରଷ ଗଲାନ ପୁରି ଗୋ, ତଥାପି କେ ପାରବା କା ବାରି ଗୋ, ମୋ ଠାନେ ଆର୍ କେ ହେବା ସରି। କେତେ ବରଷ ହେଲାନ? 80। କେତେ? 80। 80। ନି ଶୁନି ପାରଲୁ? 80 ତ ବୋଲୁ, 80। 80। 80 ବରଷ ଗଲାନ ପୁରି ଗୋ, ତଥାପି କେ ପାରବା କାମ ବାରି ଗୋ, ମୋର୍ ଠାନେ ଆର୍ କେ ହେବା ସରି। 80 ବର୍ଷ କେ ବୋଲବା? ନାଇଁ ବୋଲନ୍ ଯେ। ଫେର୍ ଦେଖି ଆଉଛନ୍ ତାର୍, ମୁଇଁ ନି ବୋଲୁଛେଁ। ନାଇଁ, ତୁଇ ନାଇଁ ବୋଲୁଛୁ, ମୁଇଁ ଜାନୁଛେଁ। ମା, ଦେଖ। ତୋତେ ଦେଖିକରି ଖାଲି ଘର୍ ଆସୁଥିବେ ନାଇଁ? ନାଇଁ, ନାଇଁ। ପିଲାମାନେ ବୁଢ଼ାମାନେ ଆସନ୍ ଯେ, ଛୁଆମାନେ ଅଛନ୍ ଗୋ। ମୁଇଁ ହଁ କରିମି। ଓ ମା। ନଇଲେ ତ ମତେ ଯଉ ବୋଲୁଛନ୍। ହଁ। ହଁ, ଦେ ଚମରୁ କାଲି 3 ଦିନ ହେଲା, ଦୁଇ ତିନ୍ ଘର ଆଇଛେ। ଜୁଗିଛେ ନା ଗୋ? ନାଇଁ, ନାଇଁ, ଆନିଥିଲା ଘର୍ ତିନି। ହଁ, ହଁ। ଖାଲି ଘର୍ ଆଉଛେ, ବର ନାଇଁ ଆଇବା। ନାଇଁ ଗୋ, ହେଟା ଯେ ପିଲାମାନେ ନାହେଲେ ଯାତୁ ନ ତୁଇ ବି। ଆନିଥିଲା ବୁଢ଼ା ଗୁଟେ ଦାନ୍ତ ନି ଥାଏ। ହେଟା ତ ସୁବିଧା ଥିଲା ଗୋ, ଯାହା ଚନା ଭାଜିଲେ ତୁଇ ନ ଖାଇବୁ। ନାଇଁ, ମୁଇଁ ହେଥିରେ ନାଇଁ ବଏଲି। ମାମୁଁ ଗୋ, ଆଗୋ 80 ବରଷ ଗଲାନ ପୁରି ଗୋ, ତଥାପି କେ ପାରବା କାଁ ବାରି ଗୋ, ମୋର୍ ଠାନେ ଆର୍ କେ ହେବା ସରି। ବିପିନ ବାଲେ ଧଙ୍ଗରା ଦେଖି, ବିପିନ ବାଲେ ଧଙ୍ଗରା ଦେଖି, ଗଲେ ନ ଗୁପି ଗୋ, ଗଲେ ନ ଗୁପି। ମନା ଦୂତୀ, ମନା ଦୂତୀ ଗୋ ରସମାଲତୀ। ମନା ଦୂତୀ, ମନା ଦୂତୀ ମା ରସମାଲତୀ। ମାମୁଁ, ଆମେ ସକାଲ ପାଦ ଯେ ଖଟ୍ ମସନା ପକାମା, ସୀମା କେତେବେଲେ? ତୋର ମାର ଥୁତନା, ଦିନ ବେଲିଆ ଶୁଇଛୁ କାଁ ରେ? ଖରା ନି ଚିଏ। ଯେ ଗୁଟେ କଥା, ଏ ଛୁଆମାନେ ସାଙ୍ଗ କେତେ ମୁଇଁ ଇଆଡୁ ସିଆଡୁ ହେମି। ହଁ। ଯେ ଇନେ କେତେ ଟାଇମ୍ ଅଛେ ରେ ବା? ମୁଇଁ ଅଛେ ବନେ ବେଲୁ। ତୋତେ ବେଲ୍ କହୁଛେ, ତୋର ଟାଇମ୍ ପଚାରୁଛେ। ଟାଇମ୍ ତ କହୁଛେ। କେତେ ଟାଇମ୍ ଅଛେ? ବନେ ଟାଇମ୍ ରୁ 3-4 ବସ୍ତା ହେଇଥିଲା ନ। କେତେ ଟାଇମ୍ ରୁ ହେଟା ପଚାରୁଛେ, ଟାଇମ୍ କହ। 3:30। ତୋର ମାର ଥୁତନା, 3 ହେଟା ପଚାରଲି। କେତେ ଟାଇମ୍, ଟାଇମ୍ କହ। 3:30। ନାଇଁ ଗୋ ବା, ଲମା ଚୁଡ଼ା ନି କହ, ଫଟୋ ଫାଟ। 3 ବାଜି କରି 30 ମିନିଟ୍ ରୁ। ହେନ୍ତା ବୋଲି ଜାନୁ। ଇଆଡ଼େ ସାଡ଼େ କାମ ତ ବହୁତ। ଏ ମା, ଭାଙ୍ଖିଆ ଟୁଣ ଗୋ ମା। ଏ ବା, ଯେ ନା ରେ ପିଲା, ମତେ ନି କିଏ ଡାକଲା, ସତ୍ ନି ଲୁକା। ନାଇଁ ଲୁକା। ବାବୁ। ନାଇଁ ଗୋ, ହେତା କର କବାର ପରଦିନ ପହ୍ଲାରୁଆ ଯେ ହିସାବ ନାଇଁ ପାଉଥି, ମା ମାନେ ଯେ ମତେ ଡାକଲେ। ହିସାବ କରବାର ଲାଗି? ହିସାବ ବୋଲେ ପଇସା ଗୋ। ହୟ ଗୋ, ଗନା ଗୁପା କରବାର ଲାଗି। ହୟ, ବୋଲେ ସର୍। ନାଇଁ, ନାଇଁ, ଭଲ୍ ଗନସୁ ତୁଇ, ଜାନିଛେଁ। ଯେନ୍ ଜଣ ବା ଗୁଟେ ରଖିଦେବୁ। ହଁ। ଯେ ତୋତେ ବାବୁ ଡାକୁଥିଲା। କେନ୍ ଗାଁ? ଗୋପପୁରର। ସେ ପିଲା? ହଁ, ହଁ। ଇଏ, ନା ଗୋ, ହେ ପିଲା କବାର କେନା ରାତି କେନା ପଡ଼ସି? ମୁଇଁ କାଁ ଜାନେ ବୁଆ, ସେ ଡାକିଛେ ନା ହୋ। ନାଇଁ, ଦିନ ବେଲେ ମୁଇଁ ପାରସି ମା, ଆର୍ ରାତିର୍ କବାର କାଁ ବଏଲୁ? ଯେ ଯାର୍ ଭୁତିଆର ଦରକାର ସେ ଦିନର 10 ବଜେ କି 12 ବଜେ କି ବେଲ୍ ବୁଡ଼ିଆ ଗଲେ ମୁଇଁ ପାରସି। ହେ ଗାଡ଼ସୁଆର ପୁଅ ରାତି ଡାକସି। ମାମୁଁ ଗୋ, ଇ ଡଙ୍ଗରୁ ଝରୁଛେ ପାନି ବୁହେ ଖଲା ଖଲା ରେ ମୋରା କୁରେ ଫୁଲ। ଇ ଡଙ୍ଗରୁ ଝରୁଛେ ପାନି ବୁହେ ଖଲ ଖଲ ରେ ମୋରା କୁରେ ଫୁଲ। ମତେ କିଏ ଡାକୁଛେ ଗୋ, କିଏ ଡାକୁଛେ ମା, ଇ ଜନ ରାତି ଝଲ କରୁଛେ ବେଲ। ମତେ କିଏ ଡାକୁଛେ ଗୋ, କିଏ ଡାକୁଛେ ମା, ଇ ଜନ ରାତି ଝଲ କରୁଛେ ବେଲ। ମାମୁଁ, ଗୁଡ଼ାକେ ଢୁକ୍ ବୋଲୁଛେ ପାଇ। ନାଇଁ କହେ, ବିଲକୁଲ ନାଇଁ ଯାଏ। ହେନ୍ତା କେଁ? ଇ ଡଙ୍ଗରୁ ଝରୁଛେ ପାନି ବୁହେ ଖଲ ଖଲ ରେ ମୋର କୁରେ ଫୁଲ। ଇ ଡଙ୍ଗରୁ ଝରୁଛେ ପାନି ବୁହେ ଖଲ ଖଲ ରେ ମୋର କୁରେ ଫୁଲ। ମତେ କେ ଡାକୁଛେ ଗୋ, କେ ଡାକୁଛେ ମା, ଇ ଜନ ରାତି ଝଲ କରୁଛେ ବେଲ। ମତେ କେ ଡାକୁଛେ? ଠିକ୍ ହଉଛେ। ବଢ଼ିଆ ହଉଛେ। ଜାଣିଛେ? ଏଟା ଆଜି ଆମକୁ କଣ୍ଟାକ୍ଟ କରିଛନ୍ତି ଆଜ୍ଞା। ଠିକ୍ ହଉଛେ, ବଢ଼ିଆ ହଉଛେ। ଭଲ୍ ଲାଗଲା ତ ଆଜ୍ଞା। କାଁ କର୍ମା, ଟିକେ ଲେଟ୍ ହେଇଗଲା ଆଜ୍ଞା। ଫେର୍ ବି ଆଗକେ ଟିକେ ବଢ଼େଇ ଦେମା ଆଜି। ମାମୁଁ। ହଁ। ଆଗକେ ଟିକେ ବଢ଼େମା? ହଁ, ବଢ଼ାମା ନି ଆର୍ କାଁ। ରହ ତ। ଶୁନ୍ ତ। ଆଜ୍ଞା, ଆଜ୍ଞା, ଇଟା କାର୍ କଣ୍ଟାକ୍ଟ କହ ତ? ଆଜ୍ଞା, କହ। ଏ, ନାଇଁ ବୁଝି ପାରଲୁ ଗୋ, ମା ବୁଝି, ଆଜ୍ଞା ରେ। ବୋଇଲେ? କାଣା? ଇ ମତେ ପଚାଲା ବୁଆ। କେନ୍ ରେ ଛୋଟ ଗାଁ ସୁଆର। ହେନ୍ତା ଗୋଟେ। ତତେ ହେନ୍ତା କରି? ଆମର ଦୁହି ଲୋକକୁ ସେଟିଂରେ ଦେଖି କରି ତୋଟା ଥୁକରେ। ବାହାରୁଛେ ଗାଁ ସୁଆର କୁ। ମୋଟା ନି ବାହାର ତୋଟା ଭାଲା ରେ। ମୋଟା ଆଗୋ ବାହାରି ପଡୁଛି କେନ୍ତା ଯେ। ନାଇଁ, ନାଇଁ, ହେଟା ନାଇଁ। ଇତାର ବୁଆ, ଇତାର କିଏ? ଇଟା କି? ତୁଇ? ଆମେ ଦୁଇ ବାପୁ ଆଇଛୁ। ଗର୍, ଇତାର ବୁଆ ତୋରେ ଠୁଲି ଆର୍ କି? କିଏ? ଇତାର? ତୁଇ ତୋର ବଢିଆ ଧାନକେ ନେଇ ପିଟେଇ ଦେଲୁ, ଡେଙ୍ଗ ହେଇଯାଇଛି। ମୁଇଁ ଯାଇଥିଲେ ଗାଁ ସା ମତେ ପିଟି ନି ପାରଲା। କିଏ? ହେ, ହେ, ଲୁହୁରା। ନାଇଁ, ଯାଇଥିଲି ମୁଇଁ। କଥାବାର୍ତ୍ତା ଟିକେ ଫେଲ ହେଇଗଲା। ଲିଭି ଗଲା। ଇ ଡଙ୍ଗରୁ ଝରୁଛେ ପାନି ବୁହେ ଖାଲ ଖାଲ ରେ ମୋର କୁରେ ଫୁଲ। ଇ ଡଙ୍ଗରୁ ଝରୁଛେ ପାନି ବୁହେ ଖାଲ ଖାଲ ରେ ମୋର କୁରେ ଫୁଲ। ମତେ କେ ଡାକୁଛେ ଗୋ, କେ ଡାକୁଛେ ମା, ଇ ଜନକ ରାତି ଝଲକରୁଛେ ବେଲ। ମତେ କେ ଡାକୁଛେ ଗୋ, କେ ଡାକୁଛେ ମା, ଇ ଜନକ ରାତି ଝଲକରୁଛେ ବେଲ, ଇ ଜନକ ରାତି ଝଲକରୁଛେ ବେଲ। ମାମୁ, ଇ ଯୁଧିଷ୍ଠିର ପୁଟକି ଆର୍ ଗଣେଶର ପୁଟକାକେ? ମତେ ପୁଟକା ନି ବୋଲବୁ। ଆଜ୍ଞା କହିଲେ। ଶୁନ ତ, ମୁନୁଷ ବୁଟେ ହଉ କି ସୁଟେ ହଉ, କୁଟୁମ ପୁଷବାର କେପାସିଟି ଥାଉ, ଗାଡ଼ି ଲେକଡ଼ା ହଉ କି ଝଗଡ଼ା ହଉ, ଏଭରେଜ ତ ଉଠଉ ବୋଟା। ଧନ୍ୟବାଦ ରେ ଆଜ୍ଞା। ତେଲ ରେଟ କେତେ ଚାଲଲାନ ଜାନଛୁ କି ନି? ମାମୁ ଗୋ। ହଁ। ଆମର ସେ ମାଲିକ ଆଜ୍ଞା। ହଁ। ଧୁତି କଲାରେ ମନମୁଗ୍ଧ କିଛି ଭାରତୀୟ ମୁଦ୍ରା ଦେଇଛନ୍। ପ୍ରଭୁ ସିଦ୍ଧେଶ୍ୱର ବାବା ତାଙ୍କର ମନସ୍କାମନା ସିଦ୍ଧି କରୁ ବୋଲେ ଏକବାର। ହରି ବୋଲ। ମା ରଣଚଣ୍ଡୀ ତାଙ୍କର ସପରିବାର ସୁଖେ ରଖିଥାଉ ବୋଲେ ଏକବାର। ହରି ବୋଲ। ମା ଦକ୍ଷିଣ କାଳୀ ସବୁବେଳେ ତାଙ୍କର ଘଣ୍ଟ ଘୋଡ଼େ ରଖିଥାଉ ବୋଲେ ଏକବାର। ହରି ବୋଲ। କାଣା ପାଇମି ମାମୁ? ଆଜ୍ଞାଙ୍କର ଆଶୀର୍ବାଦ ମୋର ଉପରେ ସବୁବେଳେ ଥାଉ ବୋଲେ ଏକବାର। ଖାଲି ତୋର ଉପରେ ନ। ତୋର ଉପରେ ତ ଭିଡ଼ ଲାଗବା ରେ। ମତେ କାଁ ଭିଡ଼ ଲାଗବା? ମାମୁ ଗୋ, ଆର୍ କେନ୍ତା ଅଛି ଜାନଛୁ? ଆଗୋ ନା ଧରି ମୋର ଡାକୁଛେ ଗୋ କେଡ଼େ କଲେ କଲେ। ଇ ରାତ ବେଲି ମୁଇଁ ନାଇଁ ଯାଏ ଗୋ ଭେଟମି ସକାଲେ। ଇ ରାତ ବେଲି ମୁଇଁ ନାଇଁ ଯାଏ ଗୋ ଭେଟମି ସକାଲେ। ନା ଧରି ମୋର ଡାକୁଛେ ଗୋ କେଡ଼େ କଲେ କଲେ। ଇ ରାତ ବେଲି ମୁଇଁ ନାଇଁ ଯାଏ ଗୋ ଭେଟମି ସକାଲେ। ଇ ରାତ ବେଲି ମୁଇଁ ନାଇଁ ଯାଏ ଗୋ ଭେଟମି ସକାଲେ। ସନୁ ପଣ୍ଡା ବୋଲେ ହେଟା ପଡ଼ିଛେ ଯା କାଲରେ ମୋର କୁରେ ଫୁଲ। ସନୁ ପଣ୍ଡା ବୋଲେ ହେଟା ପଡ଼ିଛେ ଯା କାଲରେ ମୋର କୁରେ ଫୁଲ। ମତେ କେ ଡାକୁଛେ ଗୋ, କେ ଡାକୁଛେ ମା, ଇ ଜନ ରାତି ଝଲକରୁଛେ ବେଲ। ମତେ କେ ଡାକୁଛେ ଗୋ, କେ ଡାକୁଛେ ମା, ଇ ଜନ ରାତି ଝଲକରୁଛେ ବେଲ। ଆଉରେ ଚବରୁ! ଏହାଦିନ ଗୁଟେ ବାଦ୍ୟ ଦେମା। ପୁରା କୁରକୁରି ବାଦ୍ୟ, ଛୁଆମାନଙ୍କର ଅତି ପ୍ରିୟ ଖାଦ୍ୟ। 5 ଟଙ୍କା ଦିଅ ବାପା ବୋଲେ। ହେଲେ କାଁ ବୋଲବା? କାଁ ବୋଲବା? ଜାଟି କିନା ଜାଗନା ଢିସ୍। ଧିକ୍ ଜାଟି କିନା ଜାଗନା ଢିସ୍। ଜାଗନା, ଜାଗନା, ଜାଗନା ଢିସ୍। ଧିକ୍ ଜାଟି କିନା ଜାଗନା ଢିସ୍। ଟେଢ଼େ ମେଢ଼େ ଆଲୁ ଚିପ୍ସ, ଟେଢ଼େ ମେଢ଼େ ଆଲୁ ଚିପ୍ସ, ଟେଢ଼େ ମେଢ଼େ ଆଲୁ ଚିପ୍ସ, ଟେଢ଼େ ମେଢ଼େ ଆଲୁ ଚିପ୍ସ। କହବା? କହବା? କହୁ ତ ଶୁନମା। ଇତାର ଥୁତନା କେନ୍ କେ ରହୁଛେ ରେ? ଭିତରେ। ହେଁ? ଭିତରେ। ଆରେ ତାର ଗୁଡ଼? ଗୁଡ଼ ବି ଭିତରେ, କେଛ ଦେଖିଛୁ? ହଁ। ହେ ଲୋକ୍ ଦେଖଲେ ତାର ପାଞ୍ଚିଟା ଯାକର ଭିତରକେ ଢୁକେଇ ଦେସି। ଖପରା ଏନ୍ତା ଦିଶସି। ଖପରା ହାଣ୍ଡି ସରେ ପଡଲା ଲେଖାନ ପଡି ଯାଇଥିବା, ଉଲଟେଇ ଦେଲେ ବି ଉଲଟୁ ଉଲଟୁ ହେଇଯାଉଥିବା। ତାର ଗୁଡ଼ ମୁଡ଼ କିଛି ନି ଜନା ପଡେ। ହେନ୍ତାଟା।